ଇଟାଟା କାଟି ଦେଇଛେଁ, ପଇସା ନେମା ଆର୍ ଯିମା। ଆସ। ଇ ସରୋଜ କାହିଁ ଗଲା ବୋ? କେତେବେଲେ ଆସବା? ବୋଇଲେ ଆସଲେ କହିଦେବ, ଆମେ ଇନ ଜୁଗିଛୁଁ, ହେଲା? ଆସ, ବସ ବାବୁ, ବସ। ଆଜି ଯେନ୍ତା ହେଲେ ବି ହେ ଆସୁ, ପଇସା ଦେବା କି ନାଇଁ, ତାନେ ଭାବ ବିଚାର କର୍ମା। ଯଦି ପଇସା ଦେଲା, ଲାଇନ୍ କେ ଯୁଡ଼ି ଦେମା ଆର୍ ଆମେ ଘରକେ ଯିମା। ଯଦି ବି ନାଇଁ ଦେଲା ବୋଇଲେ ଆମେ ଲାଇନ୍ କେ କାଟି ଦେଇକରି ପଲାମା। ପଲାମା। ଆର୍ ଆମକୁ ଯେତେ ଦିନ ହଇରାଣ କରିଛୁ, ସେ ହଇରାଣର ଆମେ ଯେନ୍ତା ହେଲେ ବି ଗୁଟେ ସଲ୍ୟୁସନ୍ କର୍ମା କି ନାଇଁ କହ? ଏ କନିଆ ମାନେ ଇନେ ରଡୁଛ ବୋ? ଲାଇନ୍ କାଁ ହେଲେ କାଟି ଦେଇଛ? ତୁଇ କିଏ ବୋ? ତୁଇ ମତେ କେଭେ ବିହା ହେଇଛୁ, କେଭେ ମଙ୍ଗଳସୂତ୍ର ପିନ୍ଧେଇଛୁ ବୋ? କନିଆ ବୋଲି ଦଉଛୁ ମତେ ଯେ। ତୁଇ କିଏ ବୋ? ତତେ ନି ବିହା ହେଇ, ମୋର୍ ମା ଝି କେ ବିହା ହେଇଛେ ନା, ମୋର୍ ମା ଝି କେ କହୁଛେଁ। ଖାଇ ଗଲାନେ ପୁରା। କେନ୍ତା କରବା? ବାବୁ, କାଣା ଗୁଟେ ବୋଇଲା ହୋ? କାଁ ବୋଲଛୁ ବୋ? ମା ଝି କନିଆ, କନିଆ ଯେନ୍ କହେସନ୍, କନିଆ। ତାର ଘରେ ପନିଆ ନାଇଁ ନା, କାଲକେ 5 ଟଙ୍କିଆଟା ଗୁଟେ ଆନିଦେବେ। କନିଆ କହୁଛେଁ, ସିନ୍ଦୁର ମାଖାସନ୍, ଉଦଲିଆ ଆନିଛେ, ଉଦଲିଆ ବୋଇଲେ ବୁଝଛ ତ? ସିନ୍ଦୁର କେନ୍ ଦେବୀ ପୂଜା କରି ଯିମି ବୋଲଛେ କାଁ ସେ ହୋ? ଯେ ତୁଇ ଦେବୀ ପୂଜା ପଛେ କରି ଯିବୁ, ଲାଇନ୍ ବିଲଟା ଦେ। ଏ ବା ଲାଇନ୍ ଲଗେଇ ଦିଅ, ଦେମା ନା, ଗାଁରୁ ପଲେଇ ଯାଉଛେ ନା, ଦେମା, ଦେମା, ଯେନ୍ଟା ହେବା ଦେମା। ଏ ଚୁନା ତୁଇ ଆମକୁ ବହୁତ ଦିନ ଲଗାଲୁ ନ, ଆଜି ହେ ଚୁନା ଲଗେଇ ନାଇଁ ପାରୁ। ଆଜି ପଇସା ଦେବୁ, ଲାଇନ୍ ଯୁଡ଼ା ହେବା। ଯଦି ପଇସା ନାଇଁ ଦେଲୁ, ଲାଇନ୍ କାଟି କରି ପଲାମୁ, ଜାନିଥା ଆନ୍ଧ୍ରା। ଆମର ବୁଢ଼ୀ ଭତ୍ତା ପାଇଛେ ଓ ଦେମା, ଆର୍ 500 ପାଉ 1000 ମିଶେଇ କରି ଦେଇଦେମା। କେତେ ଟଙ୍କା ହେଇଛେ ଜାନିଛୁ? 5520 ଟଙ୍କା ବିଲ୍ ଆସିଛେ। 5520 ଟଙ୍କା? ହଁ, 5520 ଟଙ୍କା ଆସିଛେ ତୋର ବିଲ୍। ବୁଆ, ଆମର ଘରେ ତ ଖାଲି ବଲ୍ ନା ଜଲୁଛେ। ଖାଲି ବଲ୍? ଖାଲି ବଲ୍ ରେ ଏତ୍କି ବିଲ୍ କାହିଁ ଆସବା? କାଣା କାଣା ଜଲୁଛେ? ହଁ, ଟିଭି ଚାରଟା ଲାଗିଛେ। ଟିଭି ଚାରଟା ଲାଗିଛେ? ହେ ଭଗବାନ। କୁଲର ଛଟା। ଏ ବୁଆ, କୁଲର ଛଟା ବି ଲଗେଇଛେ ଆର୍ କିଛି ନାଇଁ ନ ବୋଲୁଛେ। ଓ, ଏଟା କେତେ କେତେ ଟଙ୍କା? 5-5 ଟଙ୍କା ତ ଉଠୁଥିବା ନା? 5-5 ଟଙ୍କା? କେତେ ଉଠୁଛେ ଯେ ବିଲ୍ ରେ ନାଇଁ ଜାନା ପଡୁଥିବା? ନି, ନି, ହେନ୍ତା ନାଇଁ ହୋ, ଟିକେ ଖାତା ଟିକେ ଦେଖ ନା, ଭଲ ଭାବେ ଦେଖ, ଉନ୍ଧିଆ କର ଘରକେ ବି ତ ସମି ଆଇଥିବ। ନାଇଁ, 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 ପୁରା ରାଇଟ୍ ଘରକେ ଆମେ ଆସିଛୁ। ହେନ୍ତା ନାଇଁ, ଲଗେଇ ଦିଅ, ଲଗେଇ ଦିଅ, ଆମର ମା ଟିକେ ଗାଲି କଲା ନା, ଉଡ଼ବାନି ହେନ୍ତା ହେଲେ। ଆଚ୍ଛା, ବାବୁ, ଗାଧି ଯିମି ବୋଲୁଛି। ନାଇଁ ଗାଧି କେଁ ଆଜି? Oh no! କଥା ନି କହବାର ଓ, ଗାଧିବାର କଥା କହୁଛେଁ, ମୋର୍ ମା ଝି। ଗାଧିବା ମୋର୍ ମା ଝି କେ, ଟିକେ ଲଗେଇ ଦିଅ। ଧୁକୁନା ବିକି ଆସିନି, ତୋତେ ଧୁକୁନା ଦେମୁ। ବଲ୍ ଲଗେଇ ଦିଅ, ଲାଇନ୍, ଲାଇନ୍। ଓ, ଲାଇନ୍ କଥା କହୁଛୁ? ଲାଇନ୍ ନାଇଁ, ପଇସା ଦେବୁ, ଲାଇନ୍ ଲଗା ହେବା। ନାଇଁ ହେଲେ ଦେମା ନା, ଦେମା, ଗାଁରୁ ପଲେଇ ଯାଉଛେଁ, କେତେ ବାର କହେମି? କେତେ ବାର କହେବୁ? ଥରେ ଚାନ୍ସ ଦିଅ ନା। ଆଉ ନାଇଁ, ତୁଇ କେତେ ବାର କହେଲୁ ନା ଆମେ ଜାନିଛୁଁ। ହେନ୍ତା ଆଠ ଥର କୁଦାଲୁ ନ। ଆସ ବୋଲିକରି କହି ଦଉଛୁ, ଆମେ ଜୁଗି କରି ଅଛୁଁ, ଉଡ଼ି ଦଉଛୁ କେନ୍ ଆଡ଼େ, ରାତ ତକ୍ ଦେଖା ନାଇଁ। କାଲି ଯାଇଛୁଁ 10 ବଜେ, ଆଜି ଏତେ 10 ବାଜିଲାନ। କପା ଚାଷ ଟିକେ କରିଥିନି ତ ଦେଖି ଯାଇଥିନି ଇଆଡ଼େ। କପା ଚାଷ କରୁଛୁ ଯେ ତ ଆମର ଲାଇନ୍ ବିଲଟା ଦେବାର କଥା ନା। ଲଗେଇ ଦିଅ, ଲଗେଇ ଦିଅ, ରାତ ହେଲାନ, ମୁଇଁ କେନ୍ତା କରମି? ଏଇ ଲାଇନ୍ କାଟମା କା ଘରକେ ଯିମା। କାଟମା ତ। ଆର୍ ପଇସା ନେମା ଆର୍ ଘରକେ ଯିମା। ଚାଲ, ଲାଇନ୍ କାଟ। Oh no! କାଁ ହେଲା ହୋ? ତମେ ସବୁଦିନ ହେନ୍ତା କରୁଛ ହୋ। କାହିଁ ଆସ ତମେ ହୋ ମୋର୍ ସାଙ୍ଗେ? ହାଁ? ଯେନ୍ ଥରି ଗଲେ ହେନ୍ତା ଜାଣା ନାଇଁ ଜାଣା ଗୁଟେ ଛାଡ଼ି କରି ଯାଉଛ। ଆର୍ ବେଲ୍ ବୁଡ଼ି ଗଲେ, ଆଜ୍ଞା 500 ଟଙ୍କା ଦଉନ୍, 1000 ଟଙ୍କା ଦଉନ୍, ତମେ ଏଟା ନାଟ ଲଗେଇଛ କାଁ ହୋ? ପଙ୍ଖି ପୁଙ୍ଖାଟେ ମାରି କରି ଆନ ଆର୍ କାଟ ଲାଇନ୍। ଆର୍ ଯେନ୍ତା ହେଲେ ବି ଲାଇନ୍ କାଟଲେ ଥି। ମୋର୍ ଲାଇନ୍ କିଏ କାଟଲ? ତମ ନା କାଁ ହୋ? ମାଟୁଧର କେଁ? ହଁ। ତମେ ତ ହୋ 8 ମାସ ହେଲାନ ଲାଇନ୍ ବିଲ୍ ନାଇଁ ଦେବା। ତମରଟା ନାଇଁ କାଟମୁ କେଁ? ଯେ ମତେ ପଚରାଇକିରି କାଟବାର କଥା ଆଜ୍ଞା। ତମକୁ କେତେ ଫିର୍ ପଚରାମୁ ହୋ? ମୁଇଁ ପଇସା ଦେଇଦେବି। ଆମେ ସେ ଗ୍ରୁପ୍ ବାଲେ ପଛେ ଫେଲ୍ ପଡ଼ି ଯାଉଛନ୍। ଆମେ ଯେତେ ଫିର୍ ତମର ଘରକେ ଦୌଡୁଛୁଁ ଯେ ହଏ ହୋ, 10 ଦିନ ପରେ ଦୌଡ଼ି ନ ପରେ ହୋ। ଯେ ଆଜ୍ଞା, ନାଇଁ ଥିଲା ବେଲେ ଆଏବ ବେଲେ କେନୁ ଦେମି? ନାଇଁ ଥିଲା ବେଲେ ବୋଲେ ଲାଇନ୍ଟା କେନ୍ତା ଜାଲି ଦଉଛ ହୋ? ଆଗରୁ ମତେ 8 ଦିନର ଆଗରୁ କହେଲେ ମୁଇଁ କାନ ଖଞ୍ଜି ଦେମି? 8 ଦିନର ଆଗରୁ? 6 ଦିନର ଆଗରୁ ଆଇଥିଲି ଯେ ତମର ମାହାଜି ଥିଲା। ମାହାଜି କେ କହେବ ଯେ ମାହାଜି ଥୁଡ଼େ ଦେବା। ମାହାଜି କେ କହେବୁନୁ ଯେ ତ ତମକୁ କହିଦେମି ବଲା, ତମକୁ ନାଇଁ କହି ତମର ମାହାଜି? ନାଇଁ ତ। ଆଚ୍ଛା ମନୁଷଟେ ହୋ ତମେ, ଯେ ଇ ଲାଇନ୍ଟା ବାଧ୍ୟ ଆମେ କାଟମୁ। ଆଜି ପଇସା ଦେବ ତ ଦିଅ। ଆଜ୍ଞା, ଲାଇନ୍ ନାଇଁ କାଟ, କେତେ କେତେ ପଇସା ହେଇଛି ଯେ ଟିକେ କହୁନ୍। ତମରଟା? ହଁ, ମୁଇଁ ପଇସା ଦେଇଦେମି। ହଁ, ଦେଇଦେବ ତ? ହଁ, ଦେଇଦେମି। ତମରଟା 8 ମାସ କେ ହେଲା 4000 ଟଙ୍କା। ବାଃ ହୋ, 4000 ଟଙ୍କା? 4000 ନାଇଁ ହେବା କାଏଁ ହୋ? 8-8 ମାସଟେ ତମେ ଯଦି ଲାଇନ୍ ବିଲ୍ ନାଇଁ ଦେଇକରି ଜାଲବ ବେଲେ ତ ପଇସା ବାଧ୍ୟ ବଢ଼ବା। ଯେ ଆଜ୍ଞା, ଆମେ ତ କିଛି ନାଇଁ ନ। ହଁ। ଫ୍ରିଜ୍ ନାଇଁ, କୁଲର ନାଇଁ, ପଙ୍ଖା ନାଇଁ, ବଲ୍ ଗୁଟେ ଜାଲୁଛୁଁ। ହଁ। ଖାଲି ହିଟର ଟିକେ ଜାଲୁଛୁ। ଖାଲି ହିଟର ଟେ? ହଁ। ହିଟର କେତେ ପାୱାର ଜାନିଛ କାଁ ହୋ? ଖାଲି ହିଟର ଟେ ବୁଲଛ ଯେ? ଖାଲି ହିଟର ଟେ ବୋଲେ କେତେ ପାୱାର ଜାନିଛ ତମେ? କାଟମି କେଁ? କେତେବେଲେ? ରହିଥ, ରହିଥ ବାବୁ, ରହିଥ। କଥା ଲାଗୁଛ ଜନେ କଣ ନା? ଭାଜୁଡ଼ା ତୁନ୍ ଟିକେ ରାନ୍ଧୁଛୁ। ହଁ। କେତେବେଲେ ଭଜା ଭୁଜି ଗୁଟେ ଭାଜୁଛୁ। ଭଜା ଭୁଜି? ଫେର୍ ବି ମାଜି ନାଇଁ ବୋଲୁଛେ। ହେଟା ଆମେ କାଁ କରମୁ? ଆମକୁ ତମେ ଆଜି ପଇସା ଦିଅ। ପଇସା ନେଲେ ଯେ ଆମେ ଯିମୁ। ହେତେ ପଇସା ବୋଲ, ଆଜ୍ଞା। ଚଲବା। ଭାବଲ କାଁ ହୋ? ନାଚୁଆ ଭାବଲ କାଁ ମତେ? ମୁଇଁ ଇମାନଦାର ଲୋକ୍ ହେ, ହେନ୍ତା ଲୋକ୍ ନାଇଁ ସେ ମୁଇଁ। ପଇସା ଦେବ ତ 4000 ଦିଅ, ନାହେଲେ ଲାଇନ ପୁରା କଟା ହେବା ଆର୍ ଦିଆ ବି ନାଇଁ ହୁଏ। ନାଇଁ କାଟମି ଆଜ୍ଞା, କାଟମି କେଁ? ରହ, ରହ ବାବୁ, ରହ। ଦେଖୁଛ ଇଆଡ଼େ କଥାବାର୍ତ୍ତା ଲାଗୁଛ। ନାଇଁ, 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 ହେ ଧନ୍ଦା ମନେ ନାଇଁ ଚଲେ। ତମେ 4000 ଦେବ ତ ଦିଅ, ନାହେଲେ ବିନା ଲାଇନରେ ରହ। ଦେଖ ତମେ କେନ୍ତା କରବ ଯେ, ତମର 4000 ଟଙ୍କା ହେଇଛି, ପଇସା ଯେନ୍ତା ହେଲେ ବି ଦେବାର୍କେ ପଡ଼ବା ବାଧ୍ୟ। ଠିକ୍ ଅଛେ, ହେନ୍ତା ହେଲେ ଆଜ୍ଞା, ମୁଇଁ ଟିକେ ଆସେ ଟିକେ। ଆସ। ଆଡଜଷ୍ଟ କରିକି ଆଉଛେଁ ଟିକେ, ଫୋନ୍ ଆଜ୍ଞା। ଆମେ ଇନୁ ଅଛୁଁ, ଅଟକିଥିମୁ, ବାକି ତମେ ପଇସା ଧରିକରି ଆଇବ। ଆଜ୍ଞା। ହେଲା? ହଁ। ଠିକ୍ ଅଛେ, ନାଇଁ, ଯ। ନାଇଁ କାଟବେ ଟିକେ ଆଜ୍ଞା, ଆଉଛେଁ। ଜଲଦି ଆସ, ନାହେଲେ କାଟିଦେମୁ। ହଁ। ଠିକ୍ ଅଛେ। ଯ, ଆସ। ଇଟା ଗୁଟେ ମହାନ ମୁସ୍କିଲିଆ ଲୋକଟେ ହୋ, ଦେଖ ତ ଜି। ହେତ୍କି ହେତ୍କି ଦିନ କିଏ ଦୌଡ଼ାସି କେଁ ହୋ? ହେଁ? ମୋର୍ ଗୁଡ଼ର ଚପଲ ପରେ ଜିଇଁ ଗଲାନ। ଛା ଲୋକମାନେ ଅଛନ୍। କେବେ ଆମର୍ ଲାଇନ କାଟଲା, ଆମର୍ କ୍ରିକେଟ ମ୍ୟାଚ୍ ଦେଖବାର ଅଛେ। ଇ ପପୁ ଗୁହାଲୁ କିଏ ଇଟା? ଏଟା ମୋର୍ ବାପା। ଆରେ ଇ ପପୁ ଗୁହାଲୁ କିଏ ଇଟା? ପପୁ ଗୁହାଲୁ ଏଟା ଅଲଗା କାନା ଆଜ୍ଞା। ଯେ ତମେ, ତମର ବାପା ନା ତ? ହଁ। ଯେ ତମେ 4 ମାସ ହେଲାନ କାଁ ହେଲା ଲାଇନ ବିଲ୍ ନାଇଁ ଦେବାର ହୋ? 4 ମାସ ହେଲା। Oh no! 4 ମାସ ହେଲାନ ଲାଇନ ବିଲ୍ କାଁ ହେଲା ତମେ ନାଇଁ ଦେବାର? ମୋର୍ ବାପାକେ ଆପଣ ନାଇଁ ଜାନି କେଁ? ମୋର୍ ବାପା ସରପଞ୍ଚ ଇନ, ନୂଆ ଜିତିଛେ ନା। ତମର ବାପା କିଏ ହୋ ସରପଞ୍ଚ ତମର ଘରେ ହେଇତୁ, ଲାଇନ ବିଲ୍ ଟା ପଇସା ଦେବାକେ ପଡ଼ବା। ସରପଞ୍ଚ ବୋଲିକରି ଲାଇନ ବିଲ୍ ନାଇଁ ଦିଅ କାଁ ହୋ? 4 ମାସ ହେଲା ତମେ ଲାଇନ ବିଲ୍ ନାଇଁ ଦେବାର। କାଣା ଭାବୁଛ ଆମକୁ ହୋ ତମେ? ଯେତେବେଲେ ତମର ଘରକେ ଗଲେ, ଟାୟାର ବାଟ ଦେଇକରି ଉଠି ଦଉଛ କେନ୍ ଆଡ଼େ? ଲାଇନ ଲଗାଅ, ପଇସା କାଣା ଚିନ୍ତା କରୁଛନ ଆଜ୍ଞା? ପଇସା ଦେବାକେ ପଡ଼ବା ବାଧ୍ୟ। ପଇସା ଚିନ୍ତା କାଣା ହୋ? ପଇସା ଆମକୁ ଦେଲେ ସରପଞ୍ଚ ପିଲା ମୁଇଁ, ଲାଇନ ଲଗାଅ। ନାଇଁ ଲଗା ହୋ, ତମେ ପଇସା ଦିଅ। ନାଇଁ ମାନନ ନ। ଆମକୁ ପାନା ଦେଲେ ଯେ, କାଣା ଦେଖଲ ବେ? ଚାଲ, ଚାଲ, ଚାଲ। It's the motherfucking D-O-double G. Snoop Dogg.